ହାଏ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ମୁଇଁ ସ୍ୱାଗତ କରୁଛେଁ ଆପଣମାନଙ୍କୁ ମୋର୍ ଚ୍ୟାନେଲ୍ ଲିନା ପଣ୍ଡା ଓଡ଼ିଆ ଭ୍ଲଗ୍‌କେ। ଗୁଡ୍ ମର୍ଣ୍ଣିଂ। ଇଟା ଆର ଦିନ ସକାଲର ଭିଡିଓ। ପହେଲା ଜୁହାର ସମସ୍ତଙ୍କୁ। ଇଟା ଆମର୍ ଚାଉଲେ କଲା ଚାଉଲ୍ କେତେଟି ରହିଯାଇଛେ, ଗୁଡ଼ି ରହିଯାଇଛେ। ହେଥିଲାଗି ଇଟା ଜଣେକେ, ଆମର୍ ପାଖର୍ ଜଣେକେ ଡାକିକି ଇଟା ଚଲେଇ କରୁଛୁଁ। ବାଛି ବାଛି ପୁରା ବିରକ୍ତି ଲାଗିଯାଉଛେ। ହେଥିଲାଗି ଚଲେଇ ଦେଲେ ଭଲ୍ କି ଯିବା ବୋଲି ଜଣେକେ ଡାକି ଆନିଛୁଁ। ଦେଖୁନ୍। ଗାଁ ମାନକେ ତ ପ୍ରାୟ ସମସ୍ତେ ଚାଷବାସ କରସୁଁ। ଇଟା ବର୍ଷକର୍ ଚାଉଲ୍, ଇଟା ସବୁ ଚାଷ୍ କରିଛୁଁ। ସବୁ ଯାକି କଲା ଚାଉଲ୍ ହେଇଯାଇଛେ। ଇଟା ଭିଡିଓ ବନାମି ଗୋ ତମକୁ ବଏଲି ଯେ, ଇଟା ମତେ ଦେଖିକି ହସୁଥିଲେ ଆଉ କେଡ଼େ ଖୁସି ଯାଉଥିଲେ। ମୁଇଁ ମୁରି ଘରେ ସୁର୍ କରୁଥିବୁ ବଏଲି ଆଉ ଖୁସିରେ ଏଟା ଚଲଉଥ ବଏଲି ଯେ ବି ଚଲଉଛନ୍। ମୋର୍ ଭିଡିଓ ମାନେ ସବୁ ଲେଟ୍‌ରେ ଯାଉଛେ, ମତେ ହେଥିଲାଗି କ୍ଷମା କରବେ। ଆଜି ବନାମା ଝୁନଗା ତରକାରୀ। ଦେଖୁନ୍, ସେଥିଲାଗି କାଣା କାଣା ନେଇଯାଇଛେଁ ମୁଇଁ। ପହେଲା କାଟିକି ନେଇଯାଇଛେଁ ଝୁନଗା, ସବୁ ଏନ୍ତି କାଟିକି ନେଇଯାଇଛେଁ। ଖାଲି ଝୁନଗା ରାନ୍ଧଲେ ଛଡ଼େଇ ହେସି, ସେଥିଲାଗି ଆହୁରି ବି ପରିବା ନେଇଛେଁ। ମାଖନ୍, ଟମାଟୋ, ପୁଟଲ୍, ବାଇଗନ୍ ଆଉ ଆଲୁ କାଟିକି ନେଇଯାଇଛେଁ। ଆଉ ମସଲା ଗ୍ରାଇଣ୍ଡ କରିଛେଁ। ମସଲା ଦେଇଛେଁ ଗୁଟା ମସଲା, ପିଆଜ୍, ଲେସୁନ୍, ଅଦା, ଟମାଟୋ ସବୁ ଗ୍ରାଇଣ୍ଡ କରି ନେଇଯାଇଛେଁ ଆଉ ଅଦା ବି ଦେଇଛେଁ। ତାପରେ କଢ଼େଇ ନେଇଗଲି, କଢ଼େଇ ଗରମ ହେବାକେ ଦେମା। ଇହାଦେ ଗରମ ହେଇଗଲାନ, ସୁରସୋ ତେଲ୍ ଦେଇଦେମା। ସୁରସୋ ତେଲ୍ ବି ଗରମ ହେଇଗଲାନ, ତେଜପତର ତିନିଟା ଦେଇଦେଲି, ଇଲାଚି, ଲବଙ୍ଗ ଦେଇଦେଲି। ଏଟାକେ ଟିକେ ଫ୍ରାଏ କର୍ମା ଭଲ୍କି। ତାପରେ ସୁରସୋ ତେଲ୍, ସୁରସୋ ଦେଇଦେମା, ସରି। ସୁରସୋ ଫୁଟିଗଲା ପରେ ପିଆଜ୍ ଦେଇଦେମା। ପିଆଜ୍‌କେ ଟିକେ ଭଲ୍କି ଫ୍ରାଏ କର୍ମା। ଫ୍ରାଏ କରିଦେଲି। ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଫ୍ରାଏ କରୁଥିମା। ଦେଖୁନ୍, ଭଲ୍କି ଫ୍ରାଏ ହେଇଗଲାନ। ଇହାଦେ ବଟା ମସଲାକେ ଦେଇଦେଲି, ଟମାଟୋକେ ବି ଦେଇଦେଲି। ହଲ୍ଦି ପାଉଡର, ଭଲ୍କି ଟିକେ ଫ୍ରାଏ କର୍ମା। ସ୍ୱାଦ ଅନୁସାରେ ନୁନ୍ ବି ଦେଇଦେମା। ତାପରେ ଦେଇଦେମା ମିର୍ଚା ଗୁଣ୍ଡ ଆଉ ସବଜି ମସଲା ବି ଦେଇଦେମା ଆଉ ଭଲ୍କି ଫ୍ରାଏ କର୍ମା। ମସଲା ଭଲ୍କି ଫ୍ରାଏ ହେଇଗଲା, ପରିବାକେ ସବୁ ଦେଇଦେମା। ମସଲା ସହିତ ଭଲ୍କି ମିକ୍ସ କରିଦେମା ପରିବାକେ। ଭଲ୍କି ମିକ୍ସ କରିଦେଲି। ଘାଣ୍ଟୁଥିମା, ଏଥି ବହୁତ୍ ଟେ ପାଏନ୍ ବାହାରବା। ପାଏନ୍ ଶୁଖବାର୍ ତକ୍ ଏନ୍ତି ମଝିରେ ମଝିରେ ଢାପି ଢାପି ଘାଣ୍ଟୁଥିମା। ତାର୍ ତାର୍ ସିଝିଯିବା ଢାପି ଢାପି ଦେଲେ। ଦେଖୁନ୍, ରେଡି ହେଇଗଲାନ ମୋର୍ ଝୁନଗା ତରକାରୀ। ତାପରେ ଏଥିରେ ଧନିଆ ପତରକେ ଦେଇଦେମା। ମୋର୍ ରେସିପି ମାନେ ସବୁ କେନ୍ତା ଲାଗୁଛେ, ମତେ କମେଣ୍ଟ ସେକ୍ସନରେ ସିଓର ଜଣାବେ। ଆଉ ଯଦି ଭଲ୍ ଲାଗୁଛେ, ଗୁଟେ ଲାଇକ୍ କରବେ। ମୋର୍ ଭିଡିଓ ମାନେ ମୂଲୁ ଲାଷ୍ଟ ତକ୍ ଦେଖବେ, ବିଲକୁଲ ବି ସ୍କିପ୍ ନାଇଁ କରବେ। ନା, ବଢ଼ିଆ ଦିଶୁଛେ ମୋର୍ ଝୁନଗା ତରକାରୀ, ବହୁତ ଟେଷ୍ଟି ବି ଲାଗୁଥିଲା। ଟିକେ ମିକ୍ସ ତରକାରୀ ବି କହିପାରମା। ମୋର୍ ଭିଡିଓ ମାନେ ସବୁ କେନ୍ତା ଲାଗୁଛେ, ମତେ କମେଣ୍ଟ ସେକ୍ସନକେ ଯାଇକି ଜଣାଉନ୍। ଆଉ ଭିଡିଓ ଦେଖି ସାରଲା ପରେ ଲାଇକ୍ ଟି କରବାକେ ବିଲକୁଲ ବି ନାଇଁ ଭୁଲବେ। ମୋର୍ ଭିଡିଓ ମାନେ ସବୁ ମୂଲୁ ଲାଷ୍ଟ ତକ୍ ଦେଖୁନ୍, ବିଲକୁଲ ବି ସ୍କିପ୍ ନାଇଁ କରିକି। ଆଉ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ମତେ ସପୋର୍ଟ କରୁନ୍। ମୋର୍ ଚ୍ୟାନେଲ୍ ଯେନ୍ତା ଆଗକେ ଯିବା, ଗ୍ରୋ କରବା, ଗ୍ରୋ କଲେ ଗୁଟେ ଖୁସି ଲାଗ୍ସି ବି। ଭଲ୍ ମୋବାଇଲଟେ ବି ଘିନ୍ଥି। ମୋର୍ ମୋବାଇଲ ବୋଧେ ବେଶୀ ଲୋଡ୍ ନାଇଁ ନେଇ ପାରବାର୍କେ, ହେଥିର୍ଲାଗି ମ୍ୟାକ୍ସିମମ୍ ହ୍ୟାଙ୍ଗ ହେଇଯାଏସି। ମୋର୍ ପୁଅ କ୍ଲାସ୍ କରୁଛେ, ହେଟା ଅନଲାଇନ୍ କ୍ଲାସ୍ ହଉଛେ, ଆଉ ସେ କାଣା କାଣା ଯେନ୍ତା ସ୍କୁଲରୁ ବି ପଠଉଛନ୍, ବଏଲେ ବହୁତ୍ ଟେ ଲୋଡ୍ ହେଇଯାଉଛେ। ମୁଇଁ ଭିଡିଓ ବନଉଛେଁ, ହେଥିର୍ଲାଗି ଭଲ୍କି ଟିକେ ନାଇଁ ଚାଲବାର୍ କାଏଁ ସେ। ମୋର୍ ମୋବାଇଲର ବୋଧେ କ୍ୟାମେରା କ୍ୱାଲିଟି ବି ଠିକ୍ ନାଇଁ ନ କାଏଁ ସେ। ମୋର୍ ଚ୍ୟାନେଲ୍ଟା ଯଦି ଗ୍ରୋ କରତା ବେଲେ ବି ଖୁସିରେ ମୁଇଁ ଆଉ ଗୁଟେ ବି ମୋବାଇଲ୍ ଘିନ୍ତି ଭଲ୍ଟା। ମୋର୍ ଚ୍ୟାନେଲ୍ ତ ଗ୍ରୋ ନାଇଁ କରବାର୍, ଆଉ କାଣା ଖୁସି ଲାଗେ, ମୁଇଁ କାଁ ହେଲେ ଘିନ୍ମି? ବେଲେ ମୋର୍ ପୁଅ କ୍ଲାସ୍ କରୁଛେ, ଇତି ଚଲି ଯାଉଛେ, ମୁଇଁ ଏନ୍ତା ଭାବସିଁ। ମୋର୍ ପାଖେ ଗୁଟେ ଭିଭୋ Y19 ଇଟା କ୍ୟାମେରା ସେଟ୍ଟେ ଅଛେ। ଇଥି ବୋଧେ ଭଲ୍ କି ଭିଡ଼ିଓ ନାଇଁ ହେଇପାରବାର୍ କେ, ହେଥିର୍ଲାଗି ସର୍ଟ ଭିଡ଼ିଓ ମାନେ ବି ଦଉଛେଁ। ଏତ୍କି ଏନ୍ତା ତ ଭଲ୍ କି ଭିଡ଼ିଓ ବି ନାଇଁ ଯାଉଥାଇ। ଇଟା ମୋର୍ ବଡ଼୍ ପୁଅ ସବୁ ଅପଲୋଡ଼ କରି ଦଉଥିଲା, ଇଟା 3 ମାସ୍ ହେଲାନ। ତାର୍ ଲାଗି ତ ମୁଇଁ ଋଣୀ ଏ, ମୋର୍ ଲାଗି ଯେତ୍କି କରିଛେ ଯେ। ନିଜର୍ ଲୋକ୍ ହେଇକରି ଏତ୍କି କାଏଁ ନ କରିଛେ, ଅଲଗା ଲୋକ୍ କିଏ କରବା କେଁ? ହେଥିର୍ଲାଗି ତ କହେସନ୍, ନିଜର୍ ଲୋକ୍ ସବୁବେଲେ ନିଜର୍ ଏ। ସେ ପାଗଲ୍ ହଉ କି ଛୁଟା ହଉ କି କଣା ହଉ କି କୁଜା ହଉ, ନିଜର୍ଟା ନିଜର୍ ଏ ବୋଲି କହେସନ୍। ମୋର୍ ପୁଅ ବହୁତ୍ ଭଲ୍ଟେ। ଆଜି ସକାଲେ ଯେନ୍ ରାନ୍ଧିଥିଲା ଅଗ୍ଲି ଯାଇଛେ, ଦାଏଲ୍, ଛତି ତରକାରୀ, ତାପରେ ଇଟା ରାଇ, ମାଖନ୍ ଫୁଲ୍ର ରାଇ କରିଥିଲି। ତାପରେ ଶାଗ୍, କର୍ଲା ଆଉ କଙ୍କଡ଼ୋକେ ଚିପ୍ସ କରିଥିଲି ଆଉ ପୁଟଲ୍କେ। ତାପରେ ଇଟା ପନିର୍ ତରକାରୀ କରିଥିଲି, ଆଲୁ ଆଉ ପନିର୍ ତରକାରୀ। କେତେଟେ ଅଗ୍ଲି ହେଇଛେ ଦେଖୁନ୍। ହେଥିର୍ଲାଗି ମୁଇଁ ରନ୍ଧାବଢ଼ା କିଛି ନାଇଁ କରି, ଟମାଟୋ କଡି ଦେଇକି ଖଟା ବନେଇଛେଁ। ଏତ୍କିରେ ଅଗ୍ଲି।